ଜୁହାର ଏଭ୍ରିୱାନ୍, ସବୁ କେନ୍ତା ଅଛ? I Hope ସବୁ ଖୁବ୍ ଭଲ୍ ଥିବ। ଆମେ ବି ସବୁ ଖୁବ୍ ବଢ଼ିଆ ଅଛୁ। ଦେଖ, ଏଇଟା ନିକେ କାଣା ମୁଇଁ ଧରିଛେଁ, ସଜନା ଶାଗ୍, ଯେନ୍ଟା କି ଆର୍ ମୁସ୍ରି ଦାଏଲ୍। ଏଇଟା ଆମର୍ ପଡ଼ୋଶୀ ମଉସୀ ନିକେ ମୁନଗା ଶାଗ୍, ସଜନା ଶାଗ୍ ନିସେ, ସରି, ମୁନଗା ଶାଗ୍। ଆରୁ ସେମାନେ ତୁଲଲେ ତ ନିକେ ମତେ ବି ଏଇଟା ଡାଲ୍ ଦୁଇଟା ଆନିଦେଲେ, ଯେଟା ଶାଗ୍ ରାନ୍ଧବ ବଏଲାକେ। ତାକେ ଭଲ୍ କରି ବାଛି ବୁଛା ଦେଲି, ମୁସ୍ରି ଦାଲ୍କେ ବୁତରେଇ ଦେଇଥିଲି ସକାଲୁ। ଆଜି ମୁସ୍ରି ଦାଲ୍ ଏକା ରାନ୍ଧମି ବୋଲୁଥିଲି, ହେଲେ ସେତେବେଲେ ଶାଗ୍ ମିଲଲା। ତ ଶାଗ୍କେ ଦୁଇ ପ୍ରକାର ବନାମି, ଗୁଟେ ତ ବଡ଼ି ସାଙ୍ଗେ ଭାଜ୍ମି ଆର୍ ଗୁଟେ ମୁସ୍ରି ଦାଲ୍ ସାଙ୍ଗେ ରାନ୍ଧମି, ଦାଏଲ୍ କରିବି। ତ ଦେଖ, ତାକେ ପିଆଜ୍, ଟମାଟୋ, ଲେସୁନ୍, ଅଦା ସବୁ କାଟିଦେଲି। ତାପରେ କଞ୍ଚାମରିଚ୍ କାଟି ଦେଇକରି ସବୁ ନିକିରା ଟିକେ ଭଲ୍ କରି ତେଲ୍ ଦେଇକରି ଭାଜି ଦେଇକରି, ତାପରେ ପିଆଜ୍କେ ଦେଇକରି ଟିକେ ବେଶୀ ଏନ୍ତା ନର୍ମାଲ୍ ଭାଜ୍ଲି। ଆର୍ ବେଶୀ ବି ଲାଲ୍ ଟିକେ କରବେ, କାନ ଟିକେ କଞ୍ଚା ରହିଲେ ବି ଭଲ୍ ନାଇଁ ଲାଗେ। ତାପରେ ଯେତେ ନିକେ ବୁତରେଇ ଥିବା ମୁସ୍ରି ଦାଏଲ୍, ମତେ ଛୁଲକା ଥିଲା ମୁସ୍ରି ଦାଏଲ୍ ଭଲ୍ ଲାଗ୍ସି, ତ ହେଥିର୍ ଲାଗି ମୁଇଁ ଛିଲକା ଥିଲାଟା କଲି। ତମନ୍କେ ଯଦି ବିନା ଛିଲକାର ଭଲ୍ ଲାଗ୍ସି, ତ ସେଟା ବି ୟୁଜ୍ କରିପାରବେ। ତାପରେ ଦେଖ, ମୁଇଁ ଶାଗ୍ ଦେଇଦେଲି, ଯେନ୍ ମୁନଗା ଶାଗ୍ ଥିଲା, ତାକେ ଦେଲି, ଘାଟି ଗୁଟା ଦେଲି, ତାପରେ ଟମାଟୋ ଦେଲି, ଆରୁ ଟମାଟୋ ଗୁଟେ କି ଦୁଇଟା ଦେଲି, ଆର୍ ତାପରେ ସ୍ୱାଦ୍ ଅନୁସାରେ ନୁନ୍ ଦେଇକରି ମସଲା ମୁସଲି ଯେନ୍ଟା କି ଘରେ ନର୍ମାଲ୍ ଧନିଆ, ଜିରା, ମରିଚ୍, ହଲ୍ଦି ଦେଇକରି ତାକେ ଟିକେ ଭଲ୍ କରି ଘାଟି ଘୁଟା ଦେମା, ଆର୍ ଇନେ ପାଏନ୍ ଦେଇଦେମା, ଆରୁ ତାପରେ ନେଇକେ ତାକେ ସିଟି ଲଗେଇଦେମା। କାଏଁଯେ ନୁ ସିଟି ଲଗାଲେ ଯେ ଭଲ୍ କରି ଏଟା ସିଝବା, ବୁତରେଇ ଥିଲେ ବି ଟିକେ ନି ସିଟି ଦେଲେ ଭଲ୍ ନାଇଁ ଲାଗେ। ତ ଦୁଇଟା ସିଟି ଦେଇଦେବି ମୁଇଁ। ତାପରେ ସିଟି ଦେଇ ସାରିଲେ ହେଲା ପରେ ନେଇକେ ଦେଖ, ଦୁଇଟା ଏଟା ହେଇଗଲାନେ। ତାପରେ ଦେଖ ଟିକେ କେନ୍ତା ଭିତରେ କେତେ ସୁନ୍ଦର ଗ୍ରେଭି କେନ୍ତା ମସ୍ତ ହେଇଛେ। ତ ଏଇଟା ନେଇକେ ଦେଖ, ଟିକେ ଟିକେ ଗୁଟା ଗୁଟା ଥିସି କି ନି ମୁସ୍ରି ଦାଏଲ୍, ତ ଘାଟବାକେ ଟିକେ ପଡ଼୍ସି। ତ ଦାଏଲ୍ ଘଟା ଥିସି ଯେନ୍ଟା ଆମର୍ ଦେଶୀ ଦାଏଲ୍ ଘଟା, ଏନ୍ତା କରି ଦାଏଲ୍ ଘାଟସୁଁ ଆମେ। ତ ଦାଏଲ୍ ଘାଟଲା ପରେ ଦେଖଲ କେନ୍ତା ଥିକ୍ କେନ୍ତା ବଢ଼ିଆ ବନିଛେ। ତାପରେ ସୁର୍ଷୋ ତେଲ୍ ଦେଇକରି, ସୁର୍ଷୋ ତେଲ୍, ସରି, ସୁର୍ଷୋ ତେଲ୍, ତାର୍ ସୁର୍ଷୋ, ତାପରେ ନିକେ ଲେସୁନ୍, ତାପରେ ଶୁଖା ମରିଚ୍ ଆର୍ ମିର୍ସିଙ୍ଗା ପତର୍ ଖୁବ୍ ଦେଇକରି ନିକେ ଦେଖ ରେଡ଼ି ହେଇଗଲା। ଆର୍ ତାପରେ ଭାତ୍ ଖାଇବାର୍ ଲାଗି ବାଢ଼ଲିନେ, ଆମର୍ ପିଲା ଟୁକେଲ୍ ଖାଇମୁ ବଏଲେ, ତ ସେମାନଙ୍କର୍ ଲାଗି ମୁଇଁ ଏଇଟା ବାଢ଼ି ଦେଲିନେ। ଦେଖ, ଏଇଟା ହଉଛେ ଭାତ୍ ଆରୁ ମୁସ୍ରି ଦାଏଲ୍ ସାଙ୍ଗେ ମୁନଗା ଶାଗ୍ ରନ୍ଧା, ଆରୁ ମୁନଗା ଶାଗ୍ ସାଙ୍ଗେ ବଡ଼ି ଭଜା କରିଥିଲି, ଆର୍ ଗୁଟେ ପାପଡ଼ ସାଙ୍ଗେ। ତ ତାପରେ ଦେଖ, ଆଜି ଆମର୍ ଯେତେବେଲେ ଲଞ୍ଚ ହେଲା, ଲଞ୍ଚ ହେଇ ସାରିଲା ପରେ ନେଇକେ ଆମେ ତାପରେ ସନ୍ଧ୍ୟା ଆଡ଼େ ଏଇଟା ଗଲୁ, ଆରୁ ଆମେ ମାର୍କେଟ ଆଡ଼େ ଗଲୁ। ସବୁ ଜିନିଷ, ନୂଆଖାଇ ଆସୁଛେ, ନୂଆଖାଇ ପର୍ବ ଆସୁଛେ, ତ ନୂଆଖାଇ ପର୍ବ ଲାଗି ସବୁ ନୂଆ ନୂଆ ଧୁତି ପଟା ଘିନବାକେ ପଡ଼୍ସି। ତ ଇଟା ଦେଖ, ମୁଇଁ ନୂଆ ନୂଆ ଧୁତି ପଟା ଘିନବାକେ ଯାଇଛେ। ମୋର୍ ଦାଦା ଆରୁ ମୋର୍ ଭାଉଜ ଆସିଥିଲେ, ତ ମତେ ବି ଡାକଲେ ଯେ ଆ ତୁଇ ବି ବାଛବୁ ବଏଲାକେ ଇଟା ମୁଇଁ ଯାଇଛେ, ନର୍ଦି ଗଲି, କାଁଜେ ମା ବୁଆକେ ଦଉଛେଁ ବଏଲେ କିଏ ଛାଡ଼ସି କି କହ ତ। ତ ଦେଖଲି ଇଟା ଫାର୍ଷ୍ଟ ତ ଆମର୍ ପିଲାମାନଙ୍କର୍ ଲାଗି ବାଛଲୁ, ପିଲା ଟୁକେଲ୍ ଲାଗି ଆର୍ ମୋର୍ ଦାଦାର୍ ପିଲାର୍ ଲାଗି ବି, ତିନ୍ ଜଣଙ୍କର୍ ଲାଗି ନିକେ ଇଟା ବାଛା ବୁଛି କଲୁ। ତାପରେ ଆମେ ନେକ୍ସଟ ଆସ୍ଲୁ ନିକେ ଶାଢ଼ୀ ପଟା ବାଛବାର୍ ଲାଗି। ଆରୁ କାଁଜେ କେନୁ ଦେଖ, ବାବୁର୍ଟା ବାଛି ସାରିଲା ପରେ ନିନିର୍ଟା ବଛା ହେଲା। ନିନି ଡ୍ରେସ୍ ମାନେ ଚୁଜ୍ କଲେ, ତାକର୍ ସାଇଜ୍ ଡ୍ରେସ୍ ମାନେ ପସନ୍ଦଟା ନାଇଁ ମିଲୁଥି, ତାପରେ ମିଲଲା। ତାପରେ ଦେଖ, ଆମେ ନିକେ ଶାଢ଼ୀ ପଟା ଦୁକାନ୍କେ ଆସ୍ଲୁ। ଆରୁ ତାପରେ ଦେଖଲୁ, ସବୁ ଶାଢ଼ୀ ଖୁବ୍ ଭଲ୍ ଲାଗୁଥିଲା, ହେଲେ ନିକେ ଯେନ୍ ଶାଢ଼ୀ ଭିତରୁ ଗୁଟେ ଶାଢ଼ୀ ନେବାର୍ ଲାଗି ହେଲା। ଦେଖ, ମୁଇଁ ଘରକେ ପହଞ୍ଚିଲିନେ, ଆରୁ ଦେଖ, ମୁଇଁ ସବୁଥିର୍ ଅଲଗା ଅଲଗା ଜାଗା ଯାଇଛୁ, କିଡ୍ସ ଜୋନ୍ର ବେଗ୍ ଆନ୍ଲୁ। ଆରୁ ସେନ ମତେ ମୋର୍ ଭାଇମାନେ ଦେଲେ। ତ କାଣା କାଣା ଆନିଛେ ଦେଖ, କେନ୍ତା ଲାଗଲା ଭିଡ଼ିଓ କମେଣ୍ଟ ନିଶ୍ଚୟ କରବେ, ଭଲ୍ ଲାଗଲା ଲାଇକ୍, କମେଣ୍ଟ, ସବସ୍କ୍ରାଇବ୍ କରବାର୍ ନି ଭୁଲ। ଜୟ ଜଗନ୍ନାଥ।